ଆଉ ମା ଭଉଣୀମାନଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ ଏବଂ ନମସ୍କାର। ଆଜି ଆମେ କଣ୍ଟାବାଞ୍ଜି ଆମ୍ ଆଦମୀ ପାର୍ଟି ତରଫରୁ ଆପଣଙ୍କର 9 ନମ୍ବର ୱାର୍ଡକୁ ଆସିଥିଲୁ ଆଉ ଅନେକ କାରୁକାର୍ଯ୍ୟ କରିବା ପାଇଁ ଯାଉଛୁ ଆଉ ଯିବୁ। ତ ଆପଣମାନଙ୍କର ଯେଉଁ ପ୍ରମାଣପତ୍ର ଦୀର୍ଘ 5 ବର୍ଷ ହେଲା ଦେଇଛନ୍ତି, କିନ୍ତୁ ଆପଣମାନଙ୍କୁ ଆଜି ପର୍ଯ୍ୟନ୍ତ ଘରର ପଟ୍ଟା ଦେଇନାହାନ୍ତି। ଆର୍ ତାର୍ ସହିତ ଆପଣଙ୍କର ଯେଉଁଟା ପ୍ରାପ୍ୟ, ସେ ପ୍ରାପ୍ୟ ମଧ୍ୟ ଆବୁ ପାଉନାହାନ୍ତି। ୱାର୍ଡ ହିସାବରେ ଆପଣ ଯେନ୍ ଜିନିଷଟା ପାଇବାର କଥା, ଆପଣ ଲାଇଟ୍ର କଥା ଯେନ୍ କହିଲେ, ବର୍ତ୍ତମାନ ଆପଣଙ୍କର ଜାଗା ସେଟଲିଂ ନି ହେବାର ପର୍ଯ୍ୟନ୍ତ ଆପଣକେ ଲାଇଟ୍ ଦେବାରଟା, ନାଲି ସଫା କରବାରଟା ବହୁତ ଦୂରର କାହାଣୀ ହେ। କାହିଁକି ଆମେ ଜୋର ସେ ନେଇ ଦୌଡ଼ିମା, ତାହେଲେ ଆମେ ନିଜର ହକ୍କେ ନିଜେ ନେଇ ମାଗମା, ତାହେଲେ ଆମେ କିଛି ନେଇ ପାଇପାରୁ। ଆଜିକେ ଦୀର୍ଘ 50-60 ବର୍ଷ ଆପଣ ଇନେ ରହିଲେନ, ବାପା ଅମଲରୁ, ଅଜା ଅମଲରୁ, କିନ୍ତୁ ଆଜି ପର୍ଯ୍ୟନ୍ତ ଆପଣକେ ଜାଗାର ଖଣ୍ଡେ ପଟ୍ଟା ନାଇଁନ। ତ ସେଥିର୍ଲାଗି ଆପଣମାନେ ସବେ ସଂଘର୍ଷ କରବାକେ ପଡ଼ବା। ଆର୍ ଭଉଣୀମାନେ, ଆମେ ଆମର ସଭାପତି ଶ୍ରୀଯୁକ୍ତ ସୁରଥ ବେହେରାକେ ଆମେ ସାଥ ଦେମା, ତାହେଲେ ଆମର କାର୍ଯ୍ୟ ନିଶ୍ଚୟ ସଫଳତା ହେବା। ତ ଆପଣମାନଙ୍କର ସହମତି କାଣା ଅଛେ, ଆପଣମାନେ କିଛି ପଦେ ପଦେ କହୁନ୍ ଯେ ଆଜ୍ଞା ଏନ୍ତା କରମା କି। ଅନେକ ଲୋକ ଆସୁଛନ୍, ଆପଣକେ ଅନେକ ପ୍ରକାରର ଭୋଟ ନେଇକିରି ଚାଲି ଯାଉଛନ୍, କିନ୍ତୁ ଭୋଟ ଦେଲା ବେଲେ କିଛି ଜଲଖିଆ, କିଛି ପାନ ଖିଆ, କିଛି ଦେଇ ଦଉଛନ୍, ଯେନ୍ଥିରେ ଆପଣମାନେ ଶାନ୍ତି ହେଇଯାଉଛନ୍। 5 ବର୍ଷ ସେମାନେ ଖଟେ ଆରାମସେ ଶୁଉଛନ୍। ଆପଣଙ୍କର ପ୍ରତି କୌଣସି ଦୟା ନାଇଁ, ଆଉ କିଛି ଇଏ ନାଇଁ। ଆପଣମାନେ ଅନ୍ୟ ନୂଆ ଲୋକଟେ ଆସିଲେ କହୁଛନ୍, ଆଜ୍ଞା ଏଇ ଜିନିଷ ନାଇଁ ହେବାର। ସେ ଜାଣିଛେ କାଏଁ? ସେ ଆସିଛେ, କାଏଁଥିର୍ ଲାଗି ଆସିଛେ? ଆପଣ ତାର କୋଶ୍ଚିନ୍ କରୁନ୍ ବା ତାର ପ୍ରଶ୍ନ କରୁନ୍, ସେ ପ୍ରଶ୍ନର ଉତ୍ତର ପାଇବେ। ଆର୍ ଆପଣମାନେ ଆମର ପଛେ ନେଇ ଦୌଡ଼ିଲେ ଆମେ କିଛି ନି କରିପାରୁ, ବୁଝିଲେ? ଆଉ ମୁଇଁ ହଉଛେ 14 ନମ୍ବର ୱାର୍ଡର, ମୋର୍ ନାଁ ହାଡୁ ଛତ୍ରିଆ, ମୁଇଁ କଣ୍ଟାବାଞ୍ଜିର ଏବଂ ଆମ୍ ଆଦମୀ ପାର୍ଟିର ଜଣେ ସଦସ୍ୟ। ଏଣୁକରି ଆପଣମାନକେ ମୁଇଁ ଧନ୍ୟବାଦ କରୁଛେଁ। ଆଉ ବର୍ତ୍ତମାନ ଆମର୍ ସଭାପତି ଶ୍ରୀଯୁକ୍ତ ବେହେରା ବାବୁକେ ମୋର୍ ବାର୍ତ୍ତା ପ୍ରଳାପ କରବାର୍ ଲାଗି ଜଣାଉଛେଁ। ସବକୁ ନମସ୍କାର। ବୋଲେ ମୋର୍ ନାଁ ତ କହେଲେ ଜାନଲେ। ଆଚ୍ଛା, ଆମେ ଆପଣମାନଙ୍କର ପଡ଼ାକେ ଆସିଥିଲୁ, କଣ୍ଟାବାଞ୍ଜି ୱାର୍ଡ ନମ୍ବର 9, ଆନନ୍ଦ ନଗର, ଅଶୋକ ନଗର, ଦୁଇଟା ନାଇଁ କେଁ? ତ ଇନେ ଆପଣମାନେ ଯେତେ ବସିଛନ୍, ସରକାରୀ ଜାଗାରେ ବସିଛନ୍, କିଏ ରେଲୱେରେ ବସିଛେ, କିଏ NAC ଏରିଆରେ ବସିଛନ୍ ବହୁତ ଦିନରୁ, ଆଜି ନୂଆ କରି ନେଇସି, ବହୁତ ଦିନରୁ ବସିଛନ୍, ଇନେ ଭୋଟ ଦଉଛନ୍। ସରକାରର ଯେନ୍ ଯେନ୍ ମାନେ କାମ ମାନେ ସବୁ ସରକାରକେ ସାହାଯ୍ୟ କରୁଛନ୍, ଟ୍ୟାକ୍ସ ବି ଦଉଛନ୍, ନାଇଁ କେଁ? ତ ଆଜି ତୁମକୁ ଇ ଯେନ୍ କାଗଜ ମାନେ ଦିଆହେଲା, ଇଟା ଆଜି ଆମେ ଦେଖଲୁ କି ଯୋଗ୍ୟତା ପ୍ରମାଣ ପତ୍ର କଣ୍ଟାବାଞ୍ଜି NAC ତରଫରୁ ଆଜିକେ 5 ବର୍ଷର ଆଗରୁ ଇ କାଗଜ ଖଣ୍ଡେ ଖଣ୍ଡେ ଦିଆଗଲା। ଇ ଦେବାର ଅର୍ଥ ହେଲା କି ଆପଣମାନକୁ ଯେନ୍ ଜାଗାରେ ଯେନ୍ ବସିଛନ୍, ସେ ଜାଗାରେ ଘର ଦେମୁ, ପଟ୍ଟା ଦେମୁ ବୋଲିକରି ଦେଇଛନ୍। NAC ଯେନ୍ମାନେ ରେଲୱେରେ ବସିଛନ୍, ସେମାନକେ ବି ଦେଇଛେ କି ତମକେ ଜାଗା ଦେଖିର୍ ପଟ୍ଟା ଦେମୁ, ଘର ଦେମୁ। ରେଲୱେ ତ ରେଲୱେର ଜାଗାରେ ତ ରହି ନି ପାର, ତାର ଅର୍ଥ ତମକୁ ଘର ଦେବା। 5 ବର୍ଷ ବିତିଗଲା, ଅନେକ ଲୋକ ଆସୁଛନ୍, ଘର ଦେମୁ, ନାଲି ବନେଇ ଦେମୁ, ଲାଇଟ୍ ଲଗେଇ ଦେମୁ କହୁଛନ୍। ଆପଣମାନେ କହିକି ସେମିତି ଭୋଟ ବି ଦଉଛନ୍, ନାଇଁ କେଁ? କିନ୍ତୁ ଭୋଟ ସରିଲେ ପାସରୁଛନ୍। ଆମେ ଆମ୍ ଆଦମୀ ପାର୍ଟି ତରଫରୁ ଗଲା କିଛି ଦିନ ହେଲା, ମା ଶୁନ, ଆମ୍ ଆଦମୀ ପାର୍ଟି ତରଫରୁ ଗଲା କିଛି ଦିନ ହେଲା ଆମେ ଦେଖଲୁ ଲୋକମାନଙ୍କର ଏତେ ବର୍ଷ ହେଲା ଭୋଟ ଦଉଛନ୍, କିନ୍ତୁ ତାଙ୍କର ରହବାର୍ ଲାଗି ଘର ନାଇଁ ମିଲବାର୍। ପ୍ରଧାନମନ୍ତ୍ରୀ ଆବାସ ସବକେ ମିଲୁଛେ, ଇନ ଗରିବ ଲୋକମାନେ ପାଇ ନାଇଁ ପାରବାର୍। ଆମେ ଦେଖଲୁ ଯେ ବହୁତ ଲୋକକେ ତାଙ୍କର ଜାଗା ନାଇଁ, NAC ତରଫରୁ ଏନ୍ତା କାଗଜ ଖଣ୍ଡେ ଖଣ୍ଡେ ଦିଆ ହେଇଛେ 5 ବର୍ଷ ହେଲା, କିନ୍ତୁ ସେମାନଙ୍କୁ ପଟ୍ଟା ନାଇଁ ମିଲବାର୍। ଯଦି ପଟ୍ଟା ମିଲଥିତା ବେଲେ ଘର ପାଏତେ। ଇ ବାବଦକେ କିଛି ଲୋକ 500-500 ଟଙ୍କା ବି ଦେଇଛନ୍, ଦେଇଛନ୍ ନା? ହଁ, ଟଙ୍କା ଦେଲେ ସବୁ ହେଲେ ଆପଣମାନଙ୍କର ଦୋଷ ନାଇଁ। NAC ଏତ୍କି ଦିନ ହେଲା ନାଇଁ ଦେଲା, ପଚରେ ଯିବାର କଥା କି ନାଇଁ? ପଚରାମୁ କି ନାଇଁ? ହେଁ? କେନ୍ତା ତୁମ ପଡ଼ିଥିବୁ ନା? ହେଁ? ତ ଆମେ ଗଲା 26 ତାରିଖ ରାମ ମନ୍ଦିରନୁ ତହସିଲ ଅଫିସ ଆମେ ଧାରଣାରେ ଯାଇଥିଲୁ। ଆର୍ ତହସିଲଦାରକେ ଦାବି ପତ୍ର ଦେଲୁ। ତହସିଲଦାର NAC କେ ଫରୱାର୍ଡ କଲେ। ଫେର୍ NAC ତହସିଲଦାରକେ କହେଲେ କି ସର୍ଭେ କର, ଯେନ୍ ମନକେ ଏନ୍ତା ଜାଗା ଦିଆ ହେଇଛେ, ଏନ୍ତା କାଗଜ ଖଣ୍ଡେ ଖଣ୍ଡେ ଦିଆ ହେଇଛେ, ସେମାନେ ଗ୍ୟାରେଣ୍ଟି ଘର ପାଏବେ। କିନ୍ତୁ ଯେନ୍ ମନକେ ନାଇଁ ନା, କେନ୍ତା କରବେ ସେମାନେ ବି ତ? ଏବେ ମା ଗୁଟେ ତାକର ଶାଶ ଶ୍ୱଶୁର, ତାକର ଶ୍ୱଶୁର ଖରାପ ହେଇଗଲେ ନା, ଏତ୍କି ଦିନୁ ରହୁଛନ୍। ତା ସେମାନେ ଇନର ବାସିନ୍ଦା ନାଇଁ ସେ, ସେମାନେ କାଗଜ ନାଇଁ ପାଇବାର୍। ମାନେ ସର୍ଭେ କଲା ବେଲକେ ବି କିଛି ଲୋକକେ ଜାନିକରି ଛାଣି ଦେଇଛନ୍ କି ଯେନ୍ତା କରି ବି ଛାଣି ଦେଇଛନ୍, ତ ସେମାନେ ଘର ପାଇବାର କଥା କି ନାଇଁ? ସେଥିର୍ ଲାଗି ଆସବାର 20 ତାରିଖ ଭିତରେ, ଶୁନ ମା ମାନେ, ଟିକେ ଧ୍ୟାନପୂର୍ବକ ଶୁନନ୍, ଆସବାର 20 ତାରିଖ ଭିତରେ ଯଦି ଇ କାଗଜ ମାନକେ ଯେନ୍ ମାନକେ ଦିଆ ହେଇଛେ, ସେମାନକେ ଘର ଘରକେ ଆସିକରି ପଟ୍ଟା ନେଇ ଦିଅନ୍ ବୋଲେ 24 ତାରିଖ ତହସିଲ ଅଫିସ ଘେରାଉ ହେବା, ତହସିଲ ଅଫିସ ବନ୍ଦ ହେବା, ଯେବେ ତକ୍ କେ ଆମର ଇ ଅଧିକାର ନାଇଁ ମିଲେ। ହେଲା, ସେତ୍କି ଆମେ ରାନ୍ଧି କରି ଖାଇକରି ବି ସେନେ ଲଢ଼ମା। ଆମେ ସରକାର ନାଇଁ ସେ, ଆମର ମାନେ ଭାବୁଥିବେ ଆଜ୍ଞା ମାନେ ଆସେ ଆମେ ପଟ୍ଟା ଦେଇଦେବେ, ନାଇଁ ଦଉଁ ଆମେ। ଆମେ ତମକୁ ଯେନ୍ ଦେଇଛନ୍, ସେଟା କରି ଲାଗମୁ, କିନ୍ତୁ ସେଟା ବି ତମର ହାତେ। କେନ୍ଟା ତମର ହାତେ? ଆମର ସଙ୍ଗେ ଆବାର୍ ପଡ଼ବା। ଘରେ ଥିଲେ ନାଇଁ, ଘରେ ଥିଲେ ତ ଦେଲେ ଦେତେ ନା। ଆଜି ମା ମାନକେ ଘରୁ ବାହାର କରବାର ପଡ଼ବା। ହେଁ? ତେବେ ଯାଇକରି ସେମାନେ ତାକର କାମ ତବବା। ସେଥିର୍ଲାଗି ଆଏବାର 20 ତାରିଖ ଭିତରେ, ଶୁନ, ଆମେ ସରକାରକେ ଲେଖିକରି ଦଉଛୁଁ, 20 ତାରିଖ ଭିତରେ ଯଦି ନେଇ ଦେଲେ, ଆଏବାର 24 ତାରିଖ ସମସ୍ତେ ସେନକେ ଯିବାର ପଡ଼ବା। ହେଲା? ଆଚ୍ଛା, ଆର୍ କାଣା କାଣା ଅସୁବିଧା ଅଛେ, ସେଟା ବି ଟିକେ ଟିକେ ମୁଇଁ ଯାହା ଜାନିଛେଁ କହି ଦଉଛେଁ। ଆପଣ ପଡ଼ାରେ ଲାଇଟ୍ ନାଇଁ ଆସବାର୍, ସାଫ ସଫାଇ ନାଇଁ ହେବାର୍, ରୋଡ ନାଇଁ ନା, ହେଁ? ତ ଇ କଥା ମାନେ ବି ରହିଛେ। ଆଚ୍ଛା, ବୁଢ଼ା ବୁଢ଼ୀ ମାନେ କେତେ ଟଙ୍କା ଭତ୍ତା ପାଉଛନ୍? ସେଟା ବି ସବକେ ନାଇଁ। ହେଁ? କିନ୍ତୁ ଆମ୍ ଆଦମୀ ପାର୍ଟିର ସରକାର ଯେତ୍କି 18 ବର୍ଷର ଉପରେ ଯେତେ ମହିଳା ମାନେ ଅଛନ୍, ସବକେ 1000 ଟଙ୍କା ଲେଖା ମାସକେ ଦଉଛେ। 18 ବର୍ଷର ଉପରେ ଯେତ୍କି ଅଛନ୍, ସବକେ 1000 ଟଙ୍କା। 200 ୟୁନିଟ୍, 200, ଶୁନ, ଶୁନ ମା, ପୁରା ଶୁନି ସାର। 200 ୟୁନିଟ୍ ବିଜଲି ଫ୍ରି ସବକେ। ପିଲାମାନଙ୍କର ପାଠ ପଢ଼ା, ଯେତ୍କି ପାଠ ପଢ଼ୁ ପଇସା ନାଇଁ ଲାଗେ। ଯେତ୍କି ଯେଡ଼େ ବଡ଼େ ବେମାର ପଡ଼ୁ, ଟଙ୍କାଟେ ଖର୍ଚ୍ଚା ହଉ କି 10 ଲାଖ ଖର୍ଚ୍ଚା ହଉ, ସବୁ ସରକାର ଦେବା। ଘରେ ଯଦି ପାଠ ପଢ଼ା ପିଲା ଅଛେ, BA ପଢ଼ିଛେ ବେଲେ 3000 ଟଙ୍କା, +2 ପଢ଼ିଛେ ବେଲେ 1500 ଟଙ୍କା ଆମର ସରକାର ଦଉଛେ। ତ ଇ ଯେନ୍ ସରକାର ଦଉଛେ, ସେ ସରକାର ଇନେ ଆନମୁ କି ନାଇଁ? କେନ୍ତା କଲେ ହେବା? ହେଁ? ଭୋଟ ଦେଲେ ହେବା। ହେଲା? ଆମେ ଏବେ ଭୋଟ ନାଇଁ ମାଗି ଆନିସି। ଆମେ ପହେଲା ତୁମର କାମ କରିଦେମୁ। ତମକେ ମନ ଲାଗଲେ ଯେନ୍ ଯେନ୍ କଥା କହିଛୁଁ, ମନ ଲାଗଲେ ଦେବେ, ନାଇଁ ଲାଗଲେ ନାଇଁ ଦେବେ। ଇନେ ଯେନ୍ MLA ହେଇଛନ୍, ୱାର୍ଡ ମେମ୍ବର ହେଇଛନ୍, ଇନେ MLA ଯେନ୍ ଅଛନ୍, ଚାର୍ ଥର ହେଲେ ନା? ଜାନିଛନ୍ କି ନାଇଁ MLA କିଏ ଅଛନ୍ ଯେ? ହେଁ? କିଏ ଅଛନ୍? ହେଲା, ମୁଇଁ ତମକୁ ତ ଶିଖାବାର ନାଇଁ। ଚାର୍ ଥର ହେଲେ ନା ତମର ଅସୁବିଧା ମାନେ ଦୂର ନାଇଁ ହେବାର। ହେଁ? ବାବୁ, ଇଆଡ଼େ ଆସ, ଆସ। ତ ଯେନ୍ ୱାର୍ଡ ମେମ୍ବର ହେଲା, ଯେନ୍, ହଁ ମା, କହ, ଧର, ଇଟା ଧର, କହ, ଇଟା ଧରିକରି କହ। ଗୁଟେ ଟୁକେଲ୍, ଆମର୍ ଟୁକେଲ୍ ଗୁଟେ। ହଁ। ସେ କଲେଜ ପଢ଼ବାର୍ ଲାଗି ଚାହୁଁଥିଲା। ଯେ ଆମର୍ ନ ଫିସ୍ ନି ଭରବାର୍ ଲାଗି ଜହ କମ୍ ଥିଲା, ଜହ ନି ଥାଇ। ଆମେ କୁକୁ ସିଂକେ କହିଗନୁ କି ତୁମେ ଟିକେ କହିଦିଅ ତମର୍ କଲେଜର ଲେକ୍ଚରକେ, ଆମର୍ ଫିସ୍ ଟିକେ କମ୍ କରବେ। ହଁ, ହଁ, କହେମି ନ, କହେମି, ମୁଇଁ ଭୁବନେଶ୍ୱର ଯାଉଛେଁ, ଗଲା। ସେ କଥା ତ କିଛି ନି କଲା। ସେ ପରେ ବଡ଼୍ ଲୋକ୍, ଆମେ ବଡ଼୍ ଲୋକ୍ ବୋଲିକରି ଯାଇଥିନୁ। ହେନ୍ତା ଆର୍ କାଣା ସମସ୍ୟା ଜିନିଷ ଅଛେ, ମା ମାନେ କହ। ଆର୍ କାଣା କାଣା ସମସ୍ୟା ଅଛେ କହ। ତମର୍ ନୁ ବି ଦି ପଦ୍ ଶୁନମୁ। ମୁଇଁ ତ କହେମି ବୁଆ। ହଁ, ନାଇଁ, ମୁଇଁ ତ କହେମି, କାଇଁ ନି କହେମି? ମୁଇଁ ଯାଇଥିଲି କୁକୁ ସିଂ ଠାନ୍କେ ଆରୁ, ଜାନିଛ କି? ଇଟୁ ଗଲା କଲେଜ ପଢ଼ଲା ବେଲକି। ଆମର୍ ଟା ଗୁଟେ ସଙ୍ଗେ ହେଦେ। ଗୁଟେ ସଙ୍ଗେ ତାଙ୍କର୍ ସଙ୍ଗେ ଖରାପ ହେଲେ, ତାଙ୍କର୍ ଭତ୍ତା ଯେ ମିଲଲା, ଯେ 20,000 ମିଲଲା। ଆର୍ ଆମର୍ 20,000 କାଇଁ ଗଲା? ଆମର୍ ସରକାର ତ ଜାନଲା ଆରୁ ଭତ୍ତା ଦଉଛେ। ଆର୍ ଏବେ ପଛେ ସେ 20,000 ସରକାର ନାଇଁ ଜାନବାର୍ ଯେ ଆମକେ ନାଇଁ ଦେବା। ତମରଟା ବି କରିଦେବେ, ମୁଇଁ ଦେଖିବି କାଗଜ ପତ୍ର, କରିଦେବି। ହଁ। ଆର୍ କାଣା ସମସ୍ୟା କହ ମା। ନାଇଁ ମିଲବା। ହଁ, କହ। ଧର। ହେଡ଼ ଦିଅ, ହେଡ଼ ଦିଅ, କାଗଜ ଧରା। ସେ 20,000 ଯେନ୍ ଡେଟ୍‌ରେ ନାଇଁ ପାଏ। ମୁଇଁ କାଁ ବୋଲମି? ମୋର୍ ଶାଶ୍ ଭତ୍ତା ପାଏସନ୍, ମୋର୍ ଶଶୁର୍ ଭତ୍ତା ନାଇଁ ପାଏବାର୍। ଆର୍ କାଣା କହ? ଏତ୍କି ତ? ଆମର୍ ଲାଇଟ୍ ଫାଇଟ୍ ନାଇଁ, ରୋଡ୍ ରୁଡ଼ା ନାଇଁ, ସବୁ ହେବାର୍ କଥା। କଲ୍ କରି କହେବୁ, ହସି ହସି କହେବୁ। କରି କରି। ଆମର୍ ଗଲି ଦିନେ ନାଇଁ ବସଲା। ନାଇଁ ବସଲା, ଲାଟ୍ରିନ୍ ମାନେ ଏନ୍ତା ସବେ କରି ପକଉଛନ୍, ଆମେ ବି ତ କାଗଜ ଫରମ ପକଉଛୁ। ଦେଖ, ଆଜି ଆମେ ଆଇଲୁ, ଆପଣମାନଙ୍କର କଥା ଶୁନଲୁ। ଆମେ ଯେତ୍କି ପାରମୁ, ଆମର୍ ହାତେ ଯାହା ଅଛେ ତମକେ ଦେମୁ, ତମର୍ ହାତେ ଯାହା ଅଛେ ଆମକେ ଦେବ। ହେଲା? ହେଁ? ଆମର୍ ହାତେ କାଣା ଅଛେ? ଆମର୍ ହାତେ ତମର୍ ଯେନ୍ ଯେନ୍ କାଗଜ ମାନେ ଦେଇଛ, ଇଟା ବନାବାର୍ ଲାଗି ଚେଷ୍ଟା କରମୁ। ଆର୍ ତମର୍ ହାତେ କାଣା ଅଛେ? ହେ ମା, ତମର୍ ହାତେ କାଣା ଅଛେ? କାଣା ଦେବ? ହଁ, ବେଶ। ତ ଯାର୍ ହାତେ ଯେନ୍ଟା ଅଛେ, ସେଟା ଦଉଁ। ମିଶିକିରି କାମ କରୁଁ, କେନ୍ତା ନାଇଁ ହେବା ଯେ ଦେଖମା। ହେଁ? ତେଣୁ ଆଏବାର୍ 24 ତାରିଖ ସୋର ରଖ। ଆଏବାର୍ 24 ତାରିଖ, 20 ତାରିଖ ଭିତରେ ଯଦି ନେଇ ଦିଆଯାଏ, ନାଇଁ, ନାଇଁ, ଜାନୁଆରୀ 24, 20 ତାରିଖ ଭିତରେ ଯଦି ସବକର ପଟ୍ଟା ନେଇ ଦିଆଯାଏ, ବୋଇଲେ 24 ତାରିଖରୁ ରାମ ମନ୍ଦିରନୁ ତହସିଲ ଅଫିସକେ ଘେରାଉ କରମୁ। ଯେବେ ତକ୍ ଆମକେ ନେଇ ଦିଆଯାଏ, ତେବେ ତକ୍ ସେନୁ ନାଇଁ ଆସୁ। ଆର୍ ଯେନ୍ ମାନକର୍ ଜାଗା ନାଇଁ ନା, ଘର୍ ନାଇଁ ନା, ସେମାନକେ ବି କେନ୍ତା ମିଲବା, ତାର୍ ଲାଗି ଲଢ଼େଇ ଲଢ଼ମୁ। ଆର୍ ଠକୁରୁ ନେତା ମାନକେ ଯେନ୍ ଆଉଛନ୍, ଠକୁରୁ, ହେଁ? ଯେନ୍ କାମ କଲେ ଠକୁରୁ କି ନାଇଁ? ସେ ଠକୁରୁ ମାନକେ ଫୁଲମାଲ ନେଉଲେ କରି ପଣେ ଉଲାମୁ। ବୁଝଲେ? ତେବେ ତକ୍ ସେମାନେ ନାଇଁ ତ ନାଇଁ ଶିଖନ୍। ଭାବୁଛନ୍ କି ମହିଳା ମାନକେ ପଇସା ଦେଲେ ଭୋଟ ଦି ଦେସନ୍ ନା। ହେଁ? ସେଥିଲାଗି ତ କାମ ନାଇଁ କରବାର୍। ଯଦି ଭାବୁଥିତେ କାମ ନାଇଁ କଲେ ପଇସା ଦେଲେ କାମ କରତେ କି ନାଇଁ? ଏକ ନମ୍ବର। ହେଥିର୍ ଲାଗି ଇଥରେ ଶୁନ, ଆର୍ ଗୁଟେ ସୂତ୍ର। ଆରେ, ଶୁନ, ଆର୍ ଗୁଟେ ସୂତ୍ର ବତଉଛେଁ, ମା ମାନେ। ଶୁନ, ଆର୍ ଗୁଟେ ସୂତ୍ର ବତଉଛେଁ। ପଇସା ଇଥରେ ଯେନ୍ ଭୋଟ ଆଏବା, ଯିଏ ଦେଲେ ଛିନବ। କିରିୟା ପାରଲେ ବୋଲେ କିରିୟା ବି ପାରିଦେବ। ଶୁନ, ଶୁନ ନୁ, ଶୁନ। ଦେଖ, କହି ଦଉଛେଁ। ଯଦି ପଇସା ଦେବେ, କିରିୟା ପାର ବୋଲେ କିରିୟା ପାରିଦେବ। ଆରୁ ଯିଏ ତମକେ କାମ କରିକିରି ଦଉଛେ, ତାକେ ଭୋଟ ଦେବ। ହେଲା, ଯେନ୍ ପଇସା ଦଉଛନ୍, ସେଟା ଆମର୍ ପଇସା। ହେଁ? ଆମର୍ ପଇସା, ଆମର୍ ରୋଡର ପଇସା, ଆମର୍ ଘରର ପଇସା, ଆମର୍ ନାଲିର ପଇସା, ଆମର୍ ଇଲେକ୍ଟ୍ରିର ପଇସା, ସବୁ ଖାଉଛନ୍ ସେମାନେ। ହେଲା, ଆର୍ ପଇସା ସବକରଟା ଖାଇବ, କିରିୟା ବି ପାରିଦେବ, ଆର୍ ଭୋଟ ତମକେ ଯିଏ କାମ କରୁଛେ, ତାକେ ଦେବ। ହେଲା? ହେଁ? ହଁ। ତ ଶୁଣ ତ ଭଉଣୀମାନେ, ଆପଣଙ୍କୁ ଭୋଟ ଦେବେ, କୋଉ ଚିହ୍ନରେ ଭୋଟ ଦେବେ? ଯୋଉ ବାବୁ କାମ କରିବ, ସେ ଚିହ୍ନରେ ଭୋଟ ଦେବେ। ସେ ଥିବା ନା? ନାଇଁ, ନାଇଁ, ଥିବା ବେଲେ ଆପଣ ଜାନିଥିବେ ତ ଥିବା। ହଁ। ଶଙ୍ଖ ଥିବା, ହାତ୍ ଥିବା, ଫୁଲ୍ ଥିବା, ଆର୍ ଦୁସରା ଛାପ ଥିବା, ଆପଣଙ୍କର। ହଁ, ଆମର ଚିହ୍ନା। ଆପଣଙ୍କୁ ମୁଇଁ କହୁଛେଁ, ଆମର କାଣା ଥିବା ଜାନିଛ? ହଁ। ସକାଲୁ ଯେନ୍ ଧରସ ବାଢ଼ନି, ହଁ, ସେ ବାଢ଼ନିକେ ବନେଇକିରି ବାନ୍ଧି ଦିଅ, ପରୀକ୍ଷା କର। ଥରେ ପରୀକ୍ଷା କର। ଇମାନକେ 30-30 ବରଷ ସୁଯୋଗ ଦେଲ ନା। ଇମାନେ ଏୟୁବ୍ ଖାନ, କୁକୁ ସିଂ ମିଶିକରି 30 ବର୍ଷ ହେଲା। ସେମାନେ ଥରେ ସେମାନକେ ସୁଯୋଗ ଦେଲ ନା। ଥରେ ବାଢ଼ୁନ୍ ଚିହ୍ନାକେ ଥରେ ସୁଯୋଗ ଦେଇକରି ଦେଖ, କେନ୍ତା ନାଇଁ ବଦଲିବା ଯେ। ହେଁ? କିନ୍ତୁ ଆମେ ତମର କାମ ବି କରିଦଉଛୁ। ହେଲା? ହେଁ? ହଁ, ଦେଖ ମା, ହେଥିର୍ଲାଗି ମା ମାନେ ଆଗରୁ କହିଯାଇଛୁ, ଆମେ କେତେ ପାରୁଛୁ ଦେଖୁଁ, ତମେ ଆମର ସାଥ୍ କେତେ ଦଉଛ ଦେଖୁଁ। ହେଲା? ମିଶିକିରି କରମୁ। ହେଲା? ନମସ୍କାର। बोलो भारत माता की ଜୟ। ଶୁଣନ୍ତୁ, ଏ ଭଉଣୀମାନେ।